Hello guys, good morning. ତ ଇଟା ସକାଳୁ ଷ୍ଟାର୍ଟ ହେଇଗଲା ଆମର୍ ଚା ପିଆ ଟାଇମ୍। ତ ମୁଇଁ ଇଟା ଫାଷ୍ଟ ଉଠିକିନା ବ୍ରସ୍ ଫ୍ରସ୍ କରିକିନା ପୁରା ସବୁ ରେଡ଼ି ହେଇଗଲି ନା, କିଛି ଝାଡ଼ୁ ଝୁଡ଼ା ବି କିଛି ନାଇଁ କରବାର୍ ତା। ତ ମୁଇଁ ଇମାନକେ ଦେଖି ଯାଉଛେଁ, ଇ ବି ଚା ପିଇବେ ନା କି କେନ୍ତା ଯେ, ନାଇଁ ହେଲେ ଦୁଇ ଲୋକ୍ ସାଙ୍ଗେ ପିଇମୁ। ଆର୍ ଇ ଥିଲା ବେଲେ ଟିକେ ସାଙ୍ଗେ ପିଇବାର୍ ଲାଗି ଭଲ୍ ଲାଗ୍ସି। ତ ଇ ବି ହଁ କଲେ, ମୁଇଁ ଯାଉଛେଁ ଚା ବନାବି। ଆର୍ ଚା ବନାଲି ନା ଆକ୍ଚୁଆଲି, ତାକେ ଫୁଟବାର୍ ଲାଗି ଛାଡ଼ି ଦେଇଛେଁ। ଆର୍ ଶୀତ୍ ଦିନ ଟିକେ ଉଠୁ ଉଠୁ ନିକେ ଅଦରକ୍ ବାଲା ଚାଏ, ଆର୍ ଇଟା ମୁଇଁ ବନେଇକିନା ଆନଲି ନା, ଆର୍ ଇ ଗପି ଗପି ପିଉଛନ୍, ମୁଇଁ ବସିକିନା ଆରାମସେ ପିଉଛେଁ। ତ ଇ ଆସିକିନା ଦେଖିଲେ ଯେନ୍ତା ଭିଡ଼ିଓ ବନା ହଉଛେ ବୋଲିକିନା ଆର୍ ଥରେ ପଲାଲେ ଇଟା। ତ ହଉ ଚାଲ, ଆରେ ମୁଇଁ ଚା ପିଇକିନା ଯାଏସିଁ। ଆରେ ସେ ବି ଏବେ ଗାଁକେ ଯିବେ, ତ ମୁଇଁ ତାକର୍ ସାର୍ଟ ଟିକେ ଆଇରନ୍ କରିଦେବି। ଆର୍ କିଛି ସଫା ସୁତରା ନାଇଁ କଲାର୍, ଫାଷ୍ଟ ଆଇରନ୍ କରିଦେସିଁ ତାକର୍ ସାର୍ଟକେ। ଇଟା ସେ ନୂଆ ନୂଆ ସାର୍ଟ ମାନେ ଆନିଛନ୍ କୋସା କପଡ଼ାର, ଆରେ ତାଙ୍କର୍ ଲାଗି ଆନିଛନ୍ ପାଞ୍ଚଟା, ଆର୍ ମକେ ଗୁଟେ ଆର୍ ବାବୁକେ ଗୁଟେ ଆନିଦିଛନ୍। ଆର୍ ଇଟା ଆମକେ ମସ୍କା ମାରୁଛନ୍ ଯେ ହୁରବା ନା ମକେ ବୋଲିକିନା। ଇଟା ସେ ନାଇଁ ନାଇଁ, ଇଟା ମୁଇଁ ନାଇଁ ମିଲେ ତ, ମୁଇଁ ହେଥିର୍ ଲାଗି ଗୁଟେ ସାଙ୍ଗେ ମିଲଲାକେ ଧରି ଆନଲି ବୋଲୁଛନ୍। ତ ଚલો ଛାଡ଼। ଆରେ ଇଟା ଦେଖନ୍ କାଣା ଅବସ୍ଥା ହେଇଛେ ମୋର୍ ଘରର ପୁରା, ମାନେ ଇଟା ପନିପରିବା ଆଣିଥିଲା ତ କିଣିକିନା ଆନଲି, ମୁଇଁ ବି ଇନ ଗଦେଇଦେଲି। ଇ ଟେବୁଲରେ ଯେତେ ସେ ଜିନିଷ୍ ଭର୍ତ୍ତି କରାହେଇଛେ ସବୁ, ମାନେ କିନ୍ ଆଡ଼େ ବି ଆର୍ ଆମର୍ ଘରେ ଜାଗା ଖାଲି ନାଇଁ ନା। ଇନ ଦେଖ ପେକ୍, ସେନ ଦେଖ ପେକ୍, ତାପରେ ବାବୁର୍ ରୁମ୍, ଇଟା କେନ ପାଣି ବୋତଲ, କେନ ଆଇରନ୍, କେନ କପ୍, ଇଟା ସବୁଆଡ଼େ ଗଦା ହେଇଛେ। ତ ମୁଇଁ ଇମାନକେ ପଠେଇସି ଫାଷ୍ଟ। ବାବୁ ତ କିଛି ନାଇଁ ଖାଇନା, କଫି ପିଇକିନା ସେ ଗଲା କଲେଜ, ଆର୍ ଇ ବି ଚା ପିଇକିନା ଗାଁକେ ଯିବେ। ତ ଇମାନେ ସବୁ ଗଲେ ନା, ଆର୍ ଯାଇ ସାରଲା ପରେ ନିକେ ମୁଇଁ ଇଟା ସବୁ ଫଟାଫଟ ଚଉଁତା ଚଉଁତି କରିକିନା ରେଡ଼ି କରୁଛେଁ। ତ ଏବେ 8:30 ହେଇଗଲା ନା, ମୁଇଁ 9 ବଜା ଭିତରେ ମୋର୍ କାମ୍ କମ୍ପ୍ଲିଟ୍ କରବାର୍ ଅଛେ। ତାପରେ ତ ଇଟା ନିକେ ମୁଇଁ ଫାଷ୍ଟ ସବୁ ରେଡ଼ି କରିଦଉଛେଁ, ଆର୍ ତାପରେ ନିକେ ଯିବି ଫଟାଫଟ ନିକେ ଝାଡ଼ୁ ଝୁଡ଼ା ବି କରବାର୍ ଅଛେ, ପରିବା ମାନକେ ଧୋଇକିନା ରଖବାର୍ ଅଛେ। ତ ଯେତେ ସେ ମାନେ ଅବସ୍ଥା ପୁରା, ସବୁଦିନ ସଫା କଲେ ବି କିନ୍ ଆଡ଼େ ଛୁଆ ନାଇଁ ଥାଇକିନା ବି ଏତେ ମଇଲା, ମୋର୍ ଗୁଟେ ପିଲା ଏକା ସଫିସିଏଣ୍ଟ। ତ ପୁରା କେନର୍ ତାର୍, କେନର୍ ଚାର୍ଜର, କେନର୍ ମାନେ କାଣା ସବୁ ଆନିକିନା ପୁରା ଖଟେ ଗଦେଇ ଦଉଛେ। ନହେଲେ ତାର୍ ଆର୍ ମାନେ ଖଟେ ଶୋଇଥିତା ଆର୍ ସେ ସବୁ ଜିନିଷ୍ ରବଟ୍ କରିଦଉଥିତା, ହେନ୍ତା ପରା ହେଇଯାଇସି। ତ ତାର୍ ହାତେ ଗୋଡ଼େ କିଛି ହେବାର୍ ନାଇଁ। ତ ଏଇଟା ମାନେ ପୁରା 2 ଘଣ୍ଟା ଲାଗିଯାଇସି ସବୁ ସଫା କରୁ କରୁ। ତ ଚାଲନ୍ ଇଟା ଦେଖନ୍। I don't think so. No, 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 no. I don't think so. No, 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 no. It's never, ever, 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 ever gonna happen. I don't think so. No, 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 no. I don't think so. No, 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 no. It's never, ever, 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 ever gonna happen. I don't think so. No, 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 no. Maybe someday you'll have it your way. Maybe someday it'll all work out. Maybe someday you'll have it your way. Maybe someday it'll all work out. Until then, nope, a nope, a nope, a nope, definitely nope, a nope, nope, a nope. Probably never, ever, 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 ever gonna happen. Oh no. ଆରେ କାଣା, ଏବେ ଆର୍ ଥରେ ଫୋନ୍ କରିଥିଲେ। ତ ଇଟା ମୁଇଁ ସବୁ ଫିନିଶ୍ କଲି ନା, ଏବେ ତକିଆ ଖୋଲ୍ ମାନେ ଚେଞ୍ଜ କରିଦଉଛେଁ। ଆର୍ ଖଟର୍ କାମ୍ କୁମା ସବୁ ସରେଇ ଦେସି। ଆର୍ ତାପରେ ଇ ବି ଏବେ ଫୋନ୍ କରିଥିଲେ ଯେ ତାକର୍ କାଣା ମାନେ ଛାଡ଼ି ଦେଇଛେଁ, ଆର୍ ଥରେ ଆନି ଆସୁଛେଁ ବୋଲିକିନା। ତ ତାକର୍ ସବୁବେଲେ ଖାଲି ଡବଲ୍ କାମ୍ ନ, ସବୁ ଗୁଟେ ଜାଗାନେ ରେଡି ନାଇଁ କରିଦେବ ବେଲେ, ଆର୍ ସେ ଗଲା ବେଲକେ ଇଟା ଛଡ଼ା ସେଟା ଛଡ଼ା କରିକିନା ପଲାସନ୍। ତ ଚାଲ, ମୁଇଁ ସେ ଆସ୍ଲା ଭିତରେ କାଣା କାଣା ମାନେ କରୁଛେଁ ଯେ ଦେଖ୍ସି। ତ ଇଟା ମୋର୍ ଦେଖୁନ୍, ସବୁ ସଫା ଖଟ୍ ଖୁଟା ଝାଡ଼ି ଦେଲି ନା, ଆର୍ ଇଟା ଯେତେ ମଇଲାଟା ମାନେ ନେଇକିନା ସବୁ ୱାସିଂ ମେସିନ୍‌ରେ ପେକ୍ କରିଦେସି। ଆରି ତାପରେ ବଟଲ୍ କେନ୍ ଲଗର୍ କାଣା ସବୁ ପୁରା ଲଜ୍ ପରା, ଯିଏ ଯାହା ଫିକି ଦେସନ୍, ନାଇଁ କରବା ନା ବୋଲିକିନା। ତ ଚାଲ, ଆର୍ କାଣା କର୍ମୁ? ଆରି ଇଟା ତ, ମସ୍ତ ଲାଗଲା ତମର୍ ସାର୍ଟ। ଭଲ ହେ? ପୁରା ମାନେ ଫିଟିଂ ପୁରା ଏକଦମ କମ୍ଫର୍ଟ ଲାଗୁଛେ। ଆର୍ ତମର୍ ଲାଗି ଏତ୍କି ଆନଲ ଆର୍ ଆମର୍ ଲାଗି ଗୋଟେ ଗୋଟେ ଆନିଦେଲ। କେନ୍ତା ଆନି ଦେଇଛେ ଯେ? ଦେଖ ଗାଇସ୍, ଆମର୍ ଲାଗି କେତେ ଆନି ଦେଇଛନ୍। ଇଟା ଗୋଟେ ପିନ୍ଧିଛେ। ହଁ। ଆଉ ଇଟା ଗୋଟେ ଦୁଇ। ତାପରେ ଇଟା ଗୋଟେ ତିନ୍। ଇଟା ଗୋଟେ ଏକ, ଦୁଇ, ତିନ୍। ଇ ତିନ୍ଟା, ଆର୍ ଇଟା ଗୋଟେ ଚାରିଟା ମୁଇଁ ମୋର୍ ଲାଗି ସିଲେଇ, ଇଟା ନିଜେ ସିଲେଇ ମଗେଇଲି କପଡ଼ାରେ। ଆଉ ଇଟା ଗୋଟେ ଟୋସାର ନାଇଁ, ଟସରର କପଡ଼ା ବଢ଼ିଆ ଲାଗଲା, ମୁଇଁ ଖୋଜୁଥିଲି ବହୁତ ଦିନ। ତ ଗୋଟେ ଧରି ଆଣିଛି ଇଟା। ତମର୍ ଲାଗି ପାଞ୍ଚଟା ଆର୍ ଆମର୍ ଦୁଇ ମା ପୁଅ ଲାଗି ଗୋଟେ ଗୋଟେ। ଇଟା ବାବୁ ଲାଗି, ସେ ବେଲା ସମ୍ବଲପୁରୀ ପ୍ୟାଟର୍ନର ଗୋଟେ ଆଣିଦେବା, ତାର୍ ଲାଗି ଗୋଟେ ସାର୍ଟ ଆଣିଦେଲି ହାଫ୍ଟା। ତମର୍ ଲାଗି। ଇଟା ଅନ୍ୟାୟ କଲ। ଅନ୍ୟାୟ ନାଇଁ ଗୋ, ଗଲା ଥର ଯେନ୍ ଆଣି ଦେଇଥିଲି ଯେ ପାଞ୍ଚ ସାତଟା, ଟେଲର କେନ୍ତା ବେକାର କରିଦେଇଥିଲା। ତ ଇଟା ମୁଇଁ ହେନ୍ତା, ଇଟା ଗୋଟେ ଡେମୋ ଲାଗି ଆଣି ଦେଇଛେଁ। ଇଟା ଯଦି ଭଲ୍ ଲାଗ୍ବା, ଭଲ୍ ସିଲେବା, କି ଯଦି ଭଲ୍ କିନା, ଯଦି ପିନ୍ଧଲେ ଭଲ୍ ଲାଗ୍ବା ବୋଲେ ପରେ ଆଣିଦେବି। ବାକି ଇଟା 2.5 ମିଟରକେ ବେଲେ 1000, 1000, 2500 ଟଙ୍କା ଖାଲି ଏତ୍କି ପଡ଼ଲା ନା କ୍ଲଥ୍। ହଁ, ତମରଟା ବି ତ ଏତ୍କି କେତେ ଅଧିକ ପଡ଼ଲା ନା। ଇଟା ତ 1200 ଟଙ୍କା ମିଟର। ଇ ପରୀକ୍ଷା ଲାଗଲା ନା ଭଲ। କିଞ୍ଚେ? ନେଇ ଗୋ, ଇଟା ଛାଡ଼ବା କି କେନ୍ତା ହେବା ଯେ? ହେ ଦେ, ଏତି ବି ଲାଗିଛେ ଏତେ। ଇଟା କେନ୍ଟା ଲାଗଲା? ଲାଗିଥିଲା ନା, କେନ୍ତିଟା ଲାଗବା? ଏଟା ୱାଶ୍ କଲେ ଯିବା ତ, ଡ୍ରାଏ ୱାଶ୍ ତ। ବାକି ଭଲ୍ କିନା ସିଲେଇଛେ। 2 ମିଟର। ହଁ। 2 ମିଟର ଲାଗବା, ଏଟା ସିଙ୍କ୍ ହେବା ତ। ହଁ। 2 ମିଟର ଲାଗବା। ଭଲ୍ ସିଲେଇ, କମ୍ଫର୍ଟ ବି ଲାଗୁଛେ। ଆଉ ଫର୍ମାଲ ପ୍ୟାଣ୍ଟ ଦୁଇଟା ବି ସିଲେଇବି। ଭଲ ଲାଗୁଛେ? ନିଜେ ଖାଲି ଚପଲ, ମୋର୍ ଚପଲ ଗୋଟେ ବି ଫୁନ୍ ନେଇ ନା। ଆଣିଦେବି। ହଉ, ଧାନ ତ ମଣ୍ଡିରେ ଦେଲା ପରେ। ଓକେ। Okay baby. Photo ଉଠେଇସି। କେନ୍ତା ମାନୁଛି ମୋରଟା ମୁଇଁ। କମ୍ପି ଯାଉଛି। ତେଲୁଗୁ ହିରୋ। ଭଲ ଲାଗୁଛି? ଗାମଛା ମାନେ ଶୁଖୁଛେ ନ। One, two, three, start. ଚଲ, ଆକ୍ସନ୍। ଏ, ମସ୍ତ। ତ ଗାଇଜ୍, ତ ଇଟା ମୁଇଁ କ୍ଲିନ୍ କରିଦେଲି ନା ସବୁ। ଇଆଡ଼େ ବି ପୁରା ସଫା ସୁତରା କରିଦେଲି ନା, ଡାଇନିଂ ଟେବୁଲ୍ ବି ପୁରା ଖାଲି। ଏଟା ବି ମୁଇଁ କ୍ଲିନ୍ କରିଦେଲି ନା ସବୁ। ପୁରା ପୂଜା ରୁମ୍ ବି ସବୁ ସଫା କରିଦେଲି ନା। କିଚେନ୍ ବି କ୍ଲିନ୍ କରିଦେଲି ନା। ତ ଆଜି ଆନିଥିଲା ପରିବା, ତ ମୁଇଁ ସବୁ ଟମାଟୋ, ବାଇଗଣ ସବୁ କିଣିଛେଁ। ତ ନିଜେ ପନିପରିବା କିଣଲେ ବହୁତ ବଢ଼ିଆ ଲାଗ୍ସି। ତ ମୁଇଁ ବେଲି ଶସ୍ତାରେ ପେଇଲି ବେଲି ଯେ ମୋର୍ ହଜବେଣ୍ଡ ହୁରୁଥିଲେ, ଏଟା ଶସ୍ତାରେ ପେଇଲୁ କେଁ, ଏତ୍କିକେ 120 ଟଙ୍କା ଦେଲି ବେଲି ଯେ, ମାର୍କେଟ ନେ 40 ଟଙ୍କା ଟମାଟୋ ମିଲୁଛେ ଆର୍ ତୁଇ 60 ଟଙ୍କା ନେ କିଣଲୁ ବୋଲିକିନା। ତ ଚଲୋ, ଆର୍ କାଣା କରବ, ଘରକେ ଆନିଥିଲା ବିଚରା। ଆଉ ଏଇଟା ବାକି ରହିଲା କପ୍ କେତେଟା, ଏଇଟାକେ ଧୋଇବି ଆଉ ତାପରେ ଗାଧି ଯିବି। ମୁଇଁ ତାର୍ ଲାଗି ବିସ୍କୁଟ ଗୋଟେ ରଖୁଛେଁ। ଝଟକୁଛେଁ। ତ ଆଜିର୍ ବ୍ଲଗ୍ ମୁଇଁ ଇନ ଏଣ୍ଡ କରୁଛେଁ। ତାପରେ ଗାଧିକିନା ଆସ୍ଲେ କାଣା କାଣା କରବି, ମୁଇଁ କାଲିର୍ ବ୍ଲଗ୍ ନେ ଦେଖାବି। ତ ଚାଲ, ଇନ ରହୁଛେଁ। ମୁଇଁ ତାକେ ଖେବାର୍ ଲାଗି ନେଇ ଦେସି, ଆରେ ମୁଇଁ ଆଜି ସେ ଜଲ୍ଦି ପଲେଇ ଆଏଲା ନା, ତାର୍ ଏକ୍ଜାମ୍ ଥିଲା ତ ତାକେ ଖାଇବାକେ ଦେଇକିନା ମୁଇଁ, ଠିକ୍ ଅଛି, ବାଏ ବାଏ।